ଭଗବାନନୁ ଭେଟ୍ ପଡ଼ମା, ଦର୍ଶନ ବି କର୍ମା। ଆସୁନ୍, ଜଲ୍ଦି ଆସୁନ୍। ଇଟା ଆମେ ବାହାରଲୁ, ମୋର୍ କାକା ଘରର୍ ସେନେ ଆମେ ଇଟା ଯାଉଛୁଁ। ଯାଉଛନ୍ କହିଲା। ରାସନ ଘରେ ଯାଉଛନ୍। ଆମେ ଫେର୍ ଯାଉଛୁଁ। ଆମେ ଫେର୍ ଯାଉଛୁଁ। କେନ୍କେ ଯାଉଛ ବେଟା? ମନ୍ଦିର, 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 ମନ୍ଦିର। ଆମେ ଇଟା ବାଇପାସ୍ ରୋଡରେ ଯାଉଛୁଁ। ଆମର୍ ଗାଡ଼ି ସାମନା ଥି କେତେ ଛେଲି ଆଇଲେନ। ଆମକୁ ପଠେଇ ଦିଅ। ନେବ କାଏଁ? ହଁ। ଏଛନିକା ଆମେ ମେନ୍ ରୋଡକେ ପଲେଇ ଆଇଲୁ। ଟିକେ ଅନ୍ଧାର ହେଇଗଲାନ। ଏଛନିକା ଆମେ ପହଞ୍ଚି ଗଲୁ ଦୁର୍ଗା ମନ୍ଦିର। ଆମେ ଏନକି 6 ବଜେ ପହଞ୍ଚଲୁ। ଇଟା ହଉଛେ ଆଲତି ଟାଇମ୍। ମୋର୍ ଭିଡିଓ ଯେନ୍ ଯେନ୍ ମାନେ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ କମେଣ୍ଟ ଥି ଜୟ ମା ବନ ଦୁର୍ଗା ବି ଲେଖିଦେବେ। ଷ୍ଟାର୍ଟ ହେଲା ଆଲତି। ଆଲତି ସରିଗଲା, ଆଲତି 15 ମିନିଟ୍ ହେସି। ଏଛନିକା ଆମେ ଲାଇନ୍ ଥି ଅଛୁଁ ମା'କେ ଦର୍ଶନ କରବାର୍ ଲାଗି। ଆସୁନ୍, ଦର୍ଶନ କର୍ମା ମା'କେ। ଦେଖୁନ୍, ଇଟା ମୋର୍ ସାଧୁ ଦାଦାନ୍, ଦୁର୍ଗା ମନ୍ଦିରର ପଣ୍ଡିତ୍ ଆନ୍। ପ୍ରସାଦ ଦଉଛନ୍ ସମସ୍ତଙ୍କୁ। ଆମେ ସଭେ ପ୍ରସାଦ ପାଇଗଲୁ। ଦେଖୁନ୍, ନବରାତ୍ର ଲାଗି ଭିତରେ ଗୁଟେ ମଣ୍ଡପ ଥି କେତେ ଦୀପ ଜଲୁଛେ। ନବରାତ୍ର ଲାଗି ମନ୍ଦିର ବହୁତ ଭିଡ଼ ହଉଛେ। ଇନୁ ଚାଲିଛେ ଚଣ୍ଡୀ ପାଠ। ଚାଲୁନ୍ ଦେଖମା। ଇନ ବନା ହଉଛେ କାକରା। ଇଟା ମାଙ୍କର୍ ନ ଭୋଗ ଲାଗ୍ସି। ଦେଖୁନ୍ କେତେ ଭିଡ଼୍ ହେଇଛନ୍। ଇଟା ଆମେ ବାହାରି ପଡ଼ଲୁ ଅନ୍ନ ପ୍ରସାଦ ଖାଇବାର୍ ଲାଗି। ପ୍ରସାଦଥି ହେଇଥିଲା ଅନ୍ନ, ଡାଏଲ୍, ଖଟା ଆଉ ଖିରି। ଏଛନିକା ଆମେ ମା'କେ ଆଉ ଥରେ ଦର୍ଶନ କଲୁ ଆଉ ବାହାରି ପଡ଼ଲୁ ଘରକେ। ଆଜି ଆମେ ମା'କେ ଦେଖା କରିକିନା ଘରକେ ପଲେଇ ଆଇଲୁ। ଦର୍ଶନ ବି ବହୁତ ଭଲ୍ କଲୁ। ଆପଣମାନେ ବି କରିଦେବେ ମୋବାଇଲରେ, ନହେଲେ ବନଦୁର୍ଗା ମନ୍ଦିର ଯିବେ। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ନା ଭୁଲବେ। ଫିର୍ ଦେଖା ହମା ନୂଆ ବ୍ଲଗ୍ ଥି, ରହୁଛେଁ। ଜୟ ମା ବନଦୁର୍ଗା।